ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଆଶୀର୍ବାଦରୁ ସମସ୍ତେ ବଢ଼ିଆ ଥିବେ। ଆମେ ଭଲ୍ ଅଛୁଁ, କ୍ରିତି ବି ଭଲ୍ ଅଛେ। ଆଉ ଆଜି ପାଗ୍ ମସ୍ତ କରିଛେ ପୁରା। କାଲି ରାତି ତ କେତେ ବର୍ଷା ହଉଥିଲା। ମୁଇଁ କେତେବେଲୁ ବର୍ଷା ହଉଥିଲା କି ଜାନି, ଆକ୍ଚୁଆଲି ନାଇଁ ଜାନି, ବାକି 3, 3:30 ବଜେ ମୁଇଁ ଜାନଲି ଯେ ବର୍ଷା ହଉଛି କେତେଟେ କହିକିରି। ବହୁତ ବର୍ଷା ହେଲା। ଆଉ ମୌସମ ବି ଆଜି ମସ୍ତ କରିଛେ, ମାନେ ଟିକେ ଟିକେ ଖରା ଦଉଛେ ଆଉ ମାନେ ବହୁତ କମ୍ ଖରା ଦଉଛେ। ମସ୍ତ ପାଗ୍ କରିଛେ, ବୁଲାବୁଲି କରବାର୍ ଲାଗି ବଢ଼ିଆ ପାଗ୍ କରିଛେ। କାଁ କର୍ମା, କେନ୍ଦି ହେଲେ ଯିମା, ଯାଇନି ହଏ, କାଁ କର୍ମା। ତ ହେନ୍ତେ ଆଜିର୍ ଦିନଟା ଏନ୍ତା ଶୁରୁଆତ ହେଇଛେ, ମାନେ ଥଣ୍ଡା ଥଣ୍ଡା, ବଢ଼ିଆ ଲାଗୁଛେ ପୁରା, ଭଲ୍ ଲାଗୁଛେ। କିନ୍ତୁ ଗରମ ତ ଟିକେ ଟିକେ ଫିର୍ ଭି ଲାଗୁଛେ, ହେତ୍କି କର୍ ଚଲବା, ବାକି ଠିକ୍ ଅଛେ। ଆଉ ଯେନ୍ତା କି କହିଥିଲି ମୁଇଁ ବାବୁ ଯିବେ ବୋଲି, ଆଜି ଏଟା ପଲାଲେ ବାବୁ ସକାଲୁ ଇଣ୍ଟରସିଟିରେ। ତ ସକାଲୁ ଏଟା ପଲାଲେ, କ୍ରିତି ନେଇ ଛାଡ଼ିଥିଲା ତାକେ ତାର୍ ବାପା ସାଙ୍ଗେ, ତାର୍ କାକାକେ ଟ୍ରେନ୍ ବସାଲା ଆଉ ଆସ୍ଲା। ଆଉ କାକାକେ ଟାଟା କଲି କହେସି। ତ ହେଟା ଆସ୍ଲା ବସେ ବୁସା କରି। ତାର୍ ପରେ ହେଟା ମା ନା କେତେବେଲୁ ଉଠିକିରି ଅନ୍ଧାରୁ ପରଟା ଆଉ ଆଲୁ ତରକାରୀ କରିଥିଲେ। ତ ବାବୁ ବି ହେଟା ନେଲେ, ପ୍ୟାକିଂ ଫ୍ୟାକିଂ କରିଦେଲେ ଆଉ ନେଲେ ହେଟା। ତ ମୁଇଁ ବି କାଲି ନା ରାତି ଭାତ୍ ରାନ୍ଧିଥିଲୁ, ଯେନ୍ଟାକି ଚିକେନ୍ ଆନିଥିଲେ, ଆପଣମାନେ ଦେଖିଲେ। ତ ଭାତ୍ ରାନ୍ଧିଥିଲି ବେଲେ ନା ଭାତ୍ ବଲି ଯାଇଥିଲା କେତେଟେ, ଫ୍ରିଜ୍ ନେ ରଖା ହେଇଛେ ଭାତ୍। ତ ମୁଇଁ ଫିର୍ ଆମେ ଦୁହେଁ ଖାଇମୁ କହିକିରି, ଆମେ ତିନି ମାଇ ଛୁଆ ଖାଇମୁ କହିକିରି, ତ ଫିର୍ ମୁଠେ ବସେଇଦେଲି କ୍ରିତିର୍ ଲାଗି ଫିର୍ ମୁଠେ। ତ ମା ତ ନାଇଁ ଖାନ୍, ମା ଫିର୍ ଯିବେ କାହିଁ। ଆଉ ଇଏ ବି ଏଖେନ୍ କହୁଛନ୍ କି ଖାଇବି କି ନି କେଜାନି କହୁଛନ୍, ବେଲେ ମୁଇଁ କେତେଟା ଖାଇମି ଯେ କେଜାନି। ତ ରନ୍ଧା ବଢ଼ା ଆଜି ବନ୍ଦ। ହେଟା ଭାତ୍ ମୁଠେ ବସେଇ ଦେଇଥିଲି ସକାଲୁ, ଆଉ ଡାଏଲ୍, କୁଲୁଥ୍ ଡାଏଲ୍ ହେଟା କରିଛେଁ। ତ କୁଲୁଥ୍ ଡାଏଲ୍କେ ପରଝମା ଏଛେନ୍, ଆଉ ଭାବୁଛେଁ ଆଉ କିଛି ନାଇଁ କରେ, ମୁଇଁ ଏକଲା ଲାଗି ଆଉ କାଣା କର୍ମି, ମତେ କିଛି ମନ୍ ନାଇଁ ଲାଗବାର୍। ଆଉ କ୍ରିତିର୍ ଲାଗି ଭଜା କି ଟମାଟର୍ ଟିକେ ହେନ୍ତା କରିଦେମି। ତ ଆଉ ମୋର୍ ଏକଲା ଲାଗି ବେଲେ କିଛି ନାଇଁ ପାରବା, ଏକଲା ଥିଲେ ବଡ଼ା ନିଶତ୍ ଲାଗ୍ସି। ସବୁ କାମ୍ ବୁତା, ଖାନା ପିନା ନି ପଛେ ଖାଏଁ ଆଉ ଶୁଇଥିମି ଲେଖେ ଲାଗ୍ସି, ବହୁତ ନିଶତ୍ ଲାଗ୍ସି ଏକଲା ଥିଲେ। ଆଉ ହେଇଟା ସମସ୍ତେ ଥିଲେ ନା ଖାଇସନ୍, ଖାଇବେ ପିଇବେ ବେଲେ ସବୁ କରିକେ ଲାଗ୍ବା ଯେନ୍ତା ହେଲେ। ତ ହେନ୍ତେ କଥା ଏ। ଆଉ ଦେଖୁନ୍, ପାଏନ୍ ଟିକେ ବର୍ଷଲା ବେଲେ ଗଛ୍ ମାନେ କେତେ ସୁନ୍ଦର୍ ଦିଶୁଛେ, ପୁରା ଗ୍ରୀନ୍ ଗ୍ରୀନ୍, ବଢ଼ିଆ ଦିଶୁଛେ ପୁରା। ତ ହେନ୍ତେ କଥା ଏ। ଆଉ ଦେଖୁନ୍, ଇଟା ହେଲା ଆମର୍ ଡଗି, ଏଇଦି ସବୁବେଲେ ବାହାରେ ଥିସି ହେଟା। ତ କ୍ରିତି କିନି ଡଗିକେ ବିସ୍କିଟ୍ ଦେମି, କାଣା କାଣା ଦେମି, ଡଗିକେ ଦେମା, ହେନ୍ତା କହୁଥିସି। ତାର୍ ବାପା ତାକେ ପହଁଟେଇଛନ୍, ଏଟାକେ ସବୁବେଲେ ଦଉଥିସନ୍, ବେଲେ ସେ ବି ବିସ୍କିଟ୍, ଡଗି, ଡଗି ମାମ୍, ଡଗି ମାମ୍ କହିସି, ହେନ୍ତା କହୁଥିବା, ଦେମା ବୋଲସି। ତ ଚାଲୁନ୍, ଡାଏଲ୍ ତ ହେଇଛେନ, ପରଝି ଦେମି ଡାଏଲ୍କେ, ଆଉ ଭାତ୍ ବି ହେଇଛେନ, ଆଉ କିଛି ନାଇଁ କରେ। ତ ଚାଲୁନ୍, ପରଝି ଦେମି ଡାଏଲ୍କେ। କ୍ରିତି ବି ଅଛେ ଘରେ, ଟିଭି ଦେଖୁଛେ। ଆଉ ରୁମ୍ ଗୁଟେ ପୁରା କଚରା କରି ସାରଲାନ, ସବୁଆଡ଼େ ଚିରି ଫାରିକିରି ଅବସ୍ଥା କରିଦେଇଛେନ। ଆଉ ନାଇଁ କହନ ଯେନ୍ତା କରିଛି ଯେ। ତ ଚାଲୁନ୍, ମୁଇଁ ଡାଏଲ୍କେ ପରଝି ଦେବି। 4842 Shatabdi Express platform number 3 पर आ रही है। Your attention please. Train number 18452 Puri Hatia Shatabdi Express is just arriving on platform number 3. ଯାତ୍ରୀମାନଙ୍କର platform number 2 पर। Your attention. ଆଉ ଦେଖୁନ୍, ଦୁଇପହରର ଟାଇମ୍ ହେଲାନ, 2 ବଜିଲାନ। ଆଉ ମୁଇଁ ତ ଆଜି ବେଶୀ କିଛି ରନ୍ଧାବଢ଼ା ନାଇଁ କରି। ତ କ୍ରିତି ଆଉ ମୁଇଁ ଖାଇ ସାରଲୁନ। ତାକେ ଆଗ ମୁଇଁ ଗଧେଇ ଖୁଆଇଦେଲି, ତାର୍ ପରେ ମୁଇଁ ଖାଇଲି ଏଟା। ତାକେ ନା ମୋବାଇଲ୍ ଟିକେ ଦେଇଦେଲି, ତୁଇ ଦେଖୁଥା ହେଲେ, ତ ତୁଇ ଖାଇକେ ବି ନାଇଁ ଦେଉ ମତେ କହିଲି। ଆଉ ତାକେ ଶୁଇବାର୍‌କେ କିନି ଟିକେ ଲେଟ୍ ହେସି ଏଥର, ଖାନା ପିନା କରବା, ତାର୍ ପରେ ଖେଲବା, ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେବା, ତାର୍ ପରେ ଯାଇ ଶୁଇସି। ତ ତାକେ ଟିକେ ଲେଟ୍ ହେସି ବୋଲେ ମତେ ଭୋକ୍ ଲାଗଲା କେତେରେ। ତ ତୁଇ ଦେଖ୍ ହେଲେ ମୁଇଁ ଖାଇସି ବୋଇଲି ହେଟା। ତ ତାକେ ହେଟା ଦେଇଦେଲି, ସେ ଦେଖୁଥିଲା ଆଉ ହେଟା ଖାଇଲି ମୁଇଁ। ଆଉ ଦେଖୁନ୍ କେନ୍ତା ଶୁଇଛି ଏଛେନ୍ ଏଟା। ଏସି ଚାଲୁଛେ ବୋଲେ ନା ମୁଇଁ ଉଢ଼େଇ ଉଢ଼ା ଦେଇଛେଁ ତାକେ। ତ ଶୁଇଛେ ପୁରା ଆରାମସେ ସେ। ଆଉ ମତେ ବି ନିଦ୍ ଲାଗିଥିଲା ନା, ତାର୍ ବାପା ଆସ୍ଲେ ବୋଲେ ହେଟା କବାଟ୍ ଖୋଲ୍ଲି, ନାଇଁ ତ ମତେ ପୁରା ନିଦ୍ ଲାଗି ଯାଇଥିଲା ନ ଏଛେନ୍। ହେଲେ ବି ଶୁଇମି ଯାଏସିଁ ଟିକେ, ନାଇଁ ତ ନାଇଁ ହୁଏ। ଆଉ ଶୁଇଛେ ବୋଲେ ଶୁଇ ହେବା, କାଲି ତ ବିଲକୁଲ ଶୁଇ ନାଇଁ ହେଲା, ହେଟା ଦୁଇପହରର୍ କାମ୍ ବୁତା କର୍ଲୁଁ। ଆଉ ଠିକ୍ ଶୁଇମି ଟିକେ ଉଣ୍ଡମି କହିଲି ବୋଲେ ନା ସେ ଉଠିଗଲା, ତ ନାଇଁ ଶୁଇ ହେଲା। ତ ଶୁଇଛେ ବୋଲେ ଯାଏସିଁ ଟିକେ ଉଣ୍ଡମି, ନାଇଁ ତ ଫେର୍ ଶୁଇକେ ନାଇଁ ଦିଏ। ତ ଉଠଲେ ଫେର୍ ଦେଖମା କାଣା କାଣା କର୍ମା ଯେ। ଆଉ ଦେଖିଲେ ଆପଣମାନେ, ହେଟା ନା ଭାତ୍ ଥିଲା, ଖୁବ୍ ଭାତ୍ ଥିଲା ବେଲେ କେନ୍ତା କର୍ମା କହିଲୁ, ହେଟା ଫ୍ରାଏଡ୍ ରାଇସ୍ କରିଦେଲୁ। ଆଉ ବର୍ଷା ହେଲା କିନି ତ ମନ୍ ନି ଲାଗବାର୍ ପଖାଲ୍ ପୁଖଲି ଖାଇକେ, ତ ଭାତ୍ ରଙ୍ଗର୍ ହିଁ ଥିଲା ବେଲେ ହେଟା ଫ୍ରାଏ କରିଦେଲୁ। ଆଉ ମସରୁମ୍ ଚିଲି ବନାଲୁ ହେଟା, ଆଉ ବହୁତ ହି ବଢ଼ିଆ ଲାଗଲା। ଆଉ କୃତି ବି ଖାଏଲା, ତ ହେଟା ଦିଅ, ହେଟା ଦିଅ କହିସି। ମସରୁମ୍ କହିଲେ ବେଲେ ହଁ, ମସରୁମ୍ ଦିଅ, ମସରୁମ୍, ହେନ୍ତେ କହୁଛେ। ତାକେ ଇଟା ମୁଇଁ ଜଷ୍ଟ ଖୁଏଇ ଖୁଆ ସାରଲି, ଆଉ ଆମେ ବି ଖାଇ ସାରଲୁନ, ଖାନା ପିନା ସରଲାନ। ତ ଟାଇମ୍ ହେଲାନ 9, ଆଜ୍ ଜଲ୍ଦି ଖାଇ ପିଇ ସରଲା। ଆଉ ସବୁ କାମ୍ ଅଛେ ନୁହେଁ ସରେ, ତ ଭାବଲି ଭିଡ଼ିଓକେ ଏଣ୍ଡ କରସି, ତାର୍ ପରେ କାମ୍ ବୁତା ସବୁ ସାରମି। ଆଉ ଚାଲୁନ୍ ଫିର୍, ସବୁ ତ ଖାନା ପିନା ସରଲା। ଆଉ ଭିଡ଼ିଓକେ ଏନେ ମୁଇଁ ଏଣ୍ଡ କରୁଛେଁ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରିଦେବେ, ଫ୍ୟାମିଲି ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଆଉ କମେଣ୍ଟ କରିକିରି ବତାବେ କେନ୍ତା ଲାଗଲା, କେନ୍ତା ଭଲ୍ ଲାଗଲା କି ଖରାପ ଲାଗଲା। କିଛି ତ କମେଣ୍ଟ ନାଇଁ କରବାର୍। କମେଣ୍ଟ ଟିକେ ଟିକେ କରବେ ବେଲେ ମତେ ବି ଭଲ୍ ଲାଗ୍ବା। ତ ପ୍ଲିଜ୍ କମେଣ୍ଟ କରୁନ୍, ଫ୍ୟାମିଲି ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍, ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ।